ଆପଣମାନେ ଯଦି ଆପଣଙ୍କର ଫୋନପେରୁ ଆକାଉଣ୍ଟ ରିମୁଭ୍ କରବା ଲାଗି ଚାହୁଁଛନ୍, ଆପଣମାନେ ମାତ୍ର 2 ମିନିଟରେ ରିମୁଭ୍ କରିପାରବେ। ତ କେନ୍ତା କରି ରିମୁଭ୍ କରବେ, ଆସୁନ୍ ମୁଇଁ ଆପଣମାନଙ୍କୁ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେଁ। ଆପଣମାନେ ଭିଡିଓଟା ଫାର୍ଷ୍ଟନୁ ଲାଷ୍ଟ ପର୍ଯ୍ୟନ୍ତ ଭିଜିଟ୍ କରୁନ୍, ଆପଣମାନେ ଜାନିଯିବେ, ଶିଖିଯିବେ ଆଉ ଆପଣଙ୍କର ଫୋନପେ ଆକାଉଣ୍ଟଟା ରିମୁଭ୍ କରିପାରବେ। ଆପଣଙ୍କର ପାଖେ ଯଦି ଦୁଇଟା ଅଛେ, ତିନିଟା ଅଛେ ଆକାଉଣ୍ଟ, ଆପଣମାନେ ସେଥି ଭିତରୁ ଗୁଟେ ଦୁଇଟା ଯଦି ଆପଣମାନେ ରିମୁଭ୍ କରବା ଲାଗି ଚାହୁଁଛନ୍ ବେଲେ ବି ରିମୁଭ୍ କରିପାରବେ। ମାତ୍ର 2 ମିନିଟରେ ଆପଣମାନେ ରିମୁଭ୍ କରିପାରବେ। ସେଥିଲାଗି ପହଲା ଆପଣମାନଙ୍କୁ ଭିଡିଓ ଫାର୍ଷ୍ଟନୁ ଲାଷ୍ଟ ପର୍ଯ୍ୟନ୍ତ ଦେଖବାକେ ପଡ଼ବା। ଯଦି ନାଇଁ ଦେଖବେ ବେଲେ ଆପଣଙ୍କର ଅନ୍ୟ କେନ୍ସି ଆକାଉଣ୍ଟରେ ଅନ୍ୟ କେନ୍ସି ସେଟିଂ କରିଦେଉଛନ୍ ବେଲେ ହୁଏତ ଆପଣଙ୍କରଟା ଫେଲ୍ ବି ହେଇଯାଇପାରେ। ସେଥିଲାଗି ଚାଲୁନ୍, ମୁଇଁ ଆପଣମାନକେ ବତେଇ ଦଉଛେଁ ଷ୍ଟେପ୍ ବାଇ ଷ୍ଟେପ୍, ଆପଣମାନେ ଦେଖିଦଉନ୍, ତାରପରେ ଆପଣମାନେ ଆକାଉଣ୍ଟଟା ରିମୁଭ୍ କରବେ। ଦେଖୁନ୍, ଇନ ଯେନ୍ଟା କି ରିମୁଭ୍ କରବା ଆଗରୁ ମୁଇଁ ଆପଣମାନଙ୍କୁ କହି ରଖୁଛେ ଯେ ଯଦି ବି ଆପଣଙ୍କର ରିମୁଭ୍ କରବା ଲାଗି ଚାହୁଁଛନ୍ ବେଲେ ଇନ ଆଉ ଗୁଟେ ଯେନ୍ଟା କି ବହୁତ ବଡ଼ ଅପଡେଟଟା ଅଛେ, ଯେନ୍ ଅପଡେଟଟା ହେଉଛେ ଯେ ଆପଣମାନେ ଯେନ୍ ଆକାଉଣ୍ଟଟା ରିମୁଭ୍ କରବା ଲାଗି ଚାହୁଁଛନ୍, ସେ ଆକାଉଣ୍ଟରୁ ପହଲା ଆପଣଙ୍କ ପ୍ରାଇମେରୀ ସେଟ୍ କରବାକେ ପଡ଼ବା। ଯେନ୍ ଆକାଉଣ୍ଟ ରିମୁଭ୍ କରବେ, ସେ ଆକାଉଣ୍ଟରେ ଆପଣଙ୍କ ପ୍ରାଇମେରୀ ନାଇଁ ରଖବେ। ଯଦି ଯେନ୍ ଆକାଉଣ୍ଟରେ ପ୍ରାଇମେରୀ ଅଛେ, ପହଲା ସେଟ୍ କରିଦେବେ, ତାପରେ ଆପଣମାନେ ରିମୁଭ୍ କରବେ। ଆଉ ଯଦି ଆପଣଙ୍କର ପ୍ରାଇମେରୀ ଆକାଉଣ୍ଟଟା ରିମୁଭ୍ କରି ଦେଉଛନ୍, ହୁଏତ ଆପଣଙ୍କର ପଇସାଟା କଟି ବି ଯାଇପାରେ କି ପଇସାଟା ନାଇଁ ବି ଆସିପାରେ। ସେଥିଲାଗି ଆପଣମାନେ ପହଲା ପ୍ରାଇମେରୀଟା ସେଟ୍ କରବେ। ତ ଦେଖୁନ୍, କେନ୍ତା କରି ଆପଣମାନେ ରିମୁଭ୍ କରବେ, ଚାଲୁନ୍ ମୁଇଁ ଆପଣମାନକେ ବତେଇ ଦଉଛେ। ଦେଖୁନ୍, ପହଲା ତ ଆପଣମାନେ ଏନ୍ତା କରି ଫୋନପେଟା ଓପନ୍ କରିଦେବେ। ଫୋନପେ ଓପନ୍ କରିଦେଇ ସାରଲା ପରେ ଲେଫ୍ଟ ସାଇଡ୍ରେ ଆପଣଙ୍କର ଯେନ୍ ଲୋଗୋଟା ରହୁଛେ, ଦେଖୁନ୍ ଇ ଲୋଗୋ, ଇ ଲୋଗୋ ଉପରେ ଆପଣମାନେ କ୍ଲିକ୍ କରବେ। ଲୋଗୋ ଉପରେ ଯେତେବେଲେ କ୍ଲିକ୍ କରବେ, ଆପଣଙ୍କର ପାଖେ ଏଇ ଭଳିଆ ଇଣ୍ଟରଫେସ୍ ଖୁଲିଯିବା। ଆପଣମାନେ ତଲକେ ତଲ ପଲେଇ ଯିବେ। ତଲକେ ତଲ ଯେତେବେଲେ ଯାଉଛନ୍, ଇ ଜାଗାରେ ଗୁଟେ ଲେଖା ଆସୁଛେ ମ୍ୟାନେଜ୍ ପେମେଣ୍ଟ ବୋଲିକରି। ଆପଣମାନେ ମ୍ୟାନେଜ୍ ପେମେଣ୍ଟ ଉପରେ ଟଚ୍ କରବେ। ମ୍ୟାନେଜ୍ ପେମେଣ୍ଟ ଉପରେ ଟଚ୍ କଲା ପରେ ଆପଣଙ୍କର ଦେଖୁନ୍ ଏଇ ଭଳିଆ ଇଣ୍ଟରଫେସ୍ ଆସବା। ତାରପରେ ଇନ ଗୁଟେ ଲେଖା ଆସୁଛେ, ଆପଣମାନେ ଦେଖିପାରୁଥିବେ, UPI bank account ବୋଲିକରି। ଆପଣମାନେ UPI bank account ଉପରେ ଟଚ୍ କରବେ। UPI bank account ଉପରେ ଯେତେବେଲେ ଟଚ୍ କରୁଛନ୍, ଆପଣଙ୍କର ଯେତେଟା ବି ଆକାଉଣ୍ଟ ରହୁଛେ ଫୋନପେରେ, ଟୋଟାଲ ଇ ଜାଗାରେ ଶୋ କରବା। ଆପଣମାନେ ଦେଖିପାରୁଥିବେ ବି, ଆପଣଙ୍କର ଯେତେଟା ଆକାଉଣ୍ଟ ଅଛେ ଟୋଟାଲ ଶୋ କରବା। ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ଯାହା ବି ଅଛେ ଇନ ଶୋ କରବା। ଶୋ କଲା ପରେ ଇ ଭିତରୁ ଆପଣମାନେ କେନ୍ଟାକେ ରିମୁଭ୍ କରବା ଲାଗି ଚାହୁଁଛନ୍? ଦେଖୁନ୍, ମୁଇଁ ଆପଣମାନକେ ପହଲା କହି ଦଉଛେଁ। ମନେ କରୁନ୍, ଯଦି ଆପଣମାନେ ଇ ଆକାଉଣ୍ଟଟା ରିମୁଭ୍ କରବା ଲାଗି ଚାହୁଁଛନ୍ ବେଲେ ଦେଖୁଛନ୍, ଇ ଜାଗାରେ ଆପଣଙ୍କର ପ୍ରାଇମେରୀ ଯଦି ଅଛେ ବେଲେ ଆପଣମାନେ ପହଲା ଇ ପ୍ରାଇମେରୀଟାକେ ସେଟ୍ କରବେ, ତାରପରେ ଆପଣମାନେ ରିମୁଭ୍ କରିପାରବେ। ଆର୍ ଯଦି ଇ ଆକାଉଣ୍ଟରେ ଆପଣ ରିମୁଭ୍ କରବା ଲାଗି ଚାହୁଁଛନ୍, ଆପଣମାନେ ଡାଇରେକ୍ଟ ରିମୁଭ୍ କରିପାରବେ, କିଛି କରବାକେ ନାଇଁ ପଡ଼େ। କେନ୍ତା କରି? ଏଇଥି ଆପଣଙ୍କର ଇ ଆକାଉଣ୍ଟରେ ପ୍ରାଇମେରୀଟା ନାଇଁନ। ଆଉ ଯେନ୍ ଆକାଉଣ୍ଟରେ ପ୍ରାଇମେରୀଟା ଅଛେ, ସେ ଆକାଉଣ୍ଟ ଯଦି ଆପଣମାନେ ରିମୁଭ୍ କରୁଛନ୍ ଡାଇରେକ୍ଟ, ବେଲେ ସେଥି ରିସ୍କ ବି ଥିସି, କେତେବେଲେ ପଇସାଟା କଟି ବି ଯାଇଥିସି କି କେତେବେଲେ ପଇସାଟା ନାଇଁ ବି ଆସିଥାଏ। ତ ସେଥିଲାଗି ଆପଣମାନେ କାଁ କରବେ? ପହଲା ଆପଣଙ୍କର ପ୍ରାଇମେରୀଟା ଚେଞ୍ଜ କରବେ, ଇ ପ୍ରାଇମେରୀଟା। ପ୍ରାଇମେରୀର କାରଣଟା ହେଉଛେ, ଦେଖୁନ୍ ଯେ ପ୍ରାଇମେରୀର କାରଣ ହେଉଛେ, ଯେନ୍ ଆକାଉଣ୍ଟରେ ଆପଣମାନେ ପ୍ରାଇମେରୀ ରଖବେ, ସେ ଆଡ଼ୁ ଯେନ୍ ମାନେ ପଇସା ପଠାସନ୍, ସେ ଆକାଉଣ୍ଟରେ ପଇସା ଆଏସି। ଯେନ୍ ଆକାଉଣ୍ଟରେ ପ୍ରାଇମେରୀ ନାଇଁ ରଖିଥିବେ, ସେ ଆକାଉଣ୍ଟରେ ପଇସା ନାଇଁ ଆସେ। ତ ସେଥିଲାଗି ଆପଣମାନେ କାଁ କରବେ? ଚାଲୁନ୍, ଆପଣମାନଙ୍କୁ ମୁଇଁ ପ୍ରାଇମେରୀଟା ପହଲା ଚେଞ୍ଜ କେନ୍ତା କରବେ ବତେଇ ଦଉଛେଁ, ତାପରେ ମୁଇଁ ଆପଣମାନଙ୍କୁ ବତେଇଦେମି ରିମୁଭ୍ କରବାଟା। ଦେଖୁନ୍, ପହଲା ଆକାଉଣ୍ଟରେ ମୋରଟା ଅଛେ, ଦେଖିପାରୁଥିବେ, ଏଇ ଜାଗାରେ ଲେଖା ବି ହେଇଛେ, ଦେଖିଦଉନ୍, ଲେଖା ହେଇଛେ, ଇନ ପ୍ରାଇମେରୀ ଅଛେ। ତ ଆମେ ଇ ଆକାଉଣ୍ଟରେ ପ୍ରାଇମେରୀ କରବା ଅଛି ବେଲେ କେନ୍ତା କରମା? ଦେଖୁନ୍, ଆପଣ କାଁ କରବେ? ଯେନ୍ ଆକାଉଣ୍ଟରେ ପ୍ରାଇମେରୀ କରବା ଲାଗି ଚାହୁଁଛନ୍, ସେ ଆକାଉଣ୍ଟରେ ପହଲା ପ୍ରାଇମେରୀ ଟଚ୍ କରବେ। ତାପରେ ଇନ ଗୁଟେ ଲେଖା ଆସୁଛେ ସେଟ୍ ଏଜ୍ ପ୍ରାଇମେରୀ ବୋଲିକରି। ଆପଣମାନେ କାଁ କରବେ? ଇନ କନଫର୍ମ କରିଦେବେ, ଟିକ୍ ମାର୍କ ଲଗେଇଦେବେ। ଆଉ ଏଇ ଜାଗାରେ ଆପଣମାନେ ଯେତେବେଲେ କନଫର୍ମ କରିଦେଉଛନ୍, ଆପଣଙ୍କର ପ୍ରାଇମେରୀଟା ଚେଞ୍ଜ ହେଇଯିବା। ଠିକ୍ ଅଛେ, ପ୍ରାଇମେରୀଟା ଚେଞ୍ଜ ହେଇଯିବା, ଇ ଭଳିଆ ଚେଞ୍ଜ କରିଦେବେ। ତାରପରେ ଦେଖୁନ୍, ଆପଣମାନେ କାଁ କରବେ? ପ୍ରାଇମେରୀଟା ଯେତେବେଲେ ଚେଞ୍ଜ ହେଇଯିବା, ଆପଣମାନେ ପ୍ରାଇମେରୀ ସେଟ୍ ହେଇଗଲା ପରେ ଯଦି ଆକାଉଣ୍ଟ ଆପଣମାନେ ରିମୁଭ୍ କରବା ଲାଗି ଚାହୁଁଛନ୍, ଯେନ୍ ଆକାଉଣ୍ଟ ରିମୁଭ୍ କରବା ଲାଗି ଚାହୁଁଛନ୍, ସେଇ ଆକାଉଣ୍ଟ ଉପରେ ଟଚ୍ କରବେ। ତାପରେ ଏଇ ଭଳିଆ ଇଣ୍ଟରଫେସ୍ ଖୁଲି ଯାଉଛେ। ଆପଣମାନେ ତଲକେ ତଲ, ତଲକେ ତଲ ପଲେଇ ଯିବେ। ତଲକେ ତଲ ଯେତେବେଲେ ଯାଉଛନ୍, ଇ ଜାଗାରେ ଗୁଟେ ଲେଖା ଆସୁଛେ ଅନଲିଙ୍କ ବ୍ୟାଙ୍କ ଆକାଉଣ୍ଟ ବୋଲିକରି। ଦେଖିପାରୁଥିବେ ବି, ଅନଲିଙ୍କ ବ୍ୟାଙ୍କ ଆକାଉଣ୍ଟ, ଡିଲିଟ୍ ଚିହ୍ନ ଅଛେ। ଆପଣମାନେ କାଁ କରବେ? ଅନଲିଙ୍କ ବ୍ୟାଙ୍କ ଆକାଉଣ୍ଟ ଉପରେ କ୍ଲିକ୍ କରବେ। ଯେତେବେଲେ ଆପଣମାନେ ଏଇ ଅନଲିଙ୍କ ବ୍ୟାଙ୍କ ଆକାଉଣ୍ଟ ଉପରେ କ୍ଲିକ୍ କଲେ, ଇ ଜାଗାରେ ଆପଣଙ୍କର ଅନଲିଙ୍କ ବୋଲିକରି ଲେଖୁଛେ। ଅନଲିଙ୍କ ଉପରେ ଆପଣମାନେ ଯେତେବେଲେ ଟଚ୍ କରିଦେଉଛନ୍, ବେଲେ ଆପଣଙ୍କରଟା ରିମୁଭ୍ ହେଇଯିବା, ଅନଲିଙ୍କ ହେଇଯିବା, ଆପଣଙ୍କର ଫୋନପେ ଆକାଉଣ୍ଟଟା ରିମୁଭ୍ ହେଇଯିବା। ଇ ଭଳିଆ ଆପଣମାନେ ଆପଣଙ୍କର ମୋବାଇଲରେ ଫୋନପେ ଆକାଉଣ୍ଟ ରିମୁଭ୍ କରିପାରବେ। ଯେନ୍ମାନଙ୍କର ପାଖେ ଦୁଇଟା ତିନିଟା ଅଛେ, ଯଦି ଗୁଟେ ଚଲାବାର୍ ଲାଗି ଚାହୁଁଛନ୍, ଅନ୍ୟଟାକେ ହଟାବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଇ ଭଳିଆ ଅନଲିଙ୍କ କରିପାରବେ। ଠିକ୍ ଅଛେ, ଆପଣମାନେ ବି ଅନଲିଙ୍କ କରୁନ୍। ଯଦି ବି କିଛି ଡାଉଟ୍ ରହୁଛେ, ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍।